ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଜ୍ ହେଇଗଲାନ ଦିନ ଶନିବାର। ତ ଚାଲୁନ୍, ମୁଇଁ ବି ଗଧା ବୁଡ଼ା କରିକିରି ସାରିଲିନ। ଆଉ ଆଜ୍ଞା ବି ଆଜ୍ କାହିଁ ନି ଯାଇ, ସେକେଣ୍ଡ ସଟରଡେ ତାଙ୍କର ଛୁଟି ଏ ସବୁ। ତ ଘରେ ଥିବି କହିଲେ, ନନି ଛୁଆର ଏକ୍ଜାମ୍ ଅଛେ, ଯାଇଛନ୍ ବାବୁ ଆଉ ସାଙ୍ଗେ। ଟାଇମ୍ ହେଇଗଲାନ ଏଖେନ୍ 10:30। ତ ମୁଇଁ ବି ଗଧା ବୁଡ଼ା କରି ସାରିଲିନ। ତ ଚାଲୁନ୍, କାଣା କାଣା ସବୁ ହେବା ଯେ ମୁଇଁ ଆପଣମାନକେ ଫିର୍ ସେୟାର କରବି। ଆପଣମାନେ ଭିଡ଼ିଓଟା ପୁରା କଣ୍ଟିନ୍ୟୁ କରୁନ୍। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍‌ଟେ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ଭୁଲି ଯାଉଛନ୍। ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ ନିହା କରନ୍, ସେମାନେ ଟିକେ ସବସ୍କ୍ରାଇବ୍ କରିକିରି ଦେଖିବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍, କଣ୍ଟିନ୍ୟୁ କର୍ମା ଭିଡ଼ିଓଟା। ମୁଇଁ ଫାଷ୍ଟ ଯିସି, ରନ୍ଧାବଢ଼ା ଟିକେ କରିଦେବି। ରନ୍ଧାବଢ଼ା କହିଲେ ଭାତ, ଦାଏଲ୍, ତରକାରୀ ସବୁ ବନଲାନ। ଖାଲି ଆଜ୍ଞା କହୁଛନ୍ ଭେଣ୍ଡି ଟିକେ ଆମର୍ ବାଏରର ଥିଲା, ବହୁତ ବଢ଼ିଆ ପୁରା ଫ୍ରେଶ୍ ଫ୍ରେଶ୍ ବୋଇଲେ ସେଟା କହିଲେ କି ଭାଜି ଦିଅ କହିକିରି। ତ ମୁଇଁ ଯାଉଛେଁ, ଟିକେ ଭେଣ୍ଡି ଭଜା ଭାଜିଦେବି। ଆଉ ମୋର୍ ଯେନ୍ ବଞ୍ଚି ଯାଇଥିଲା ରାତିର ଭାତ, ସେଟା ବି ଟିକେ ଫ୍ରାଏ କରବି ଟମାଟର ଦେଇକିରି। ଆପଣମାନେ ତ ଜାଣିଛନ୍, ଟମାଟର ଖଟା ମସ୍ତ ଆରାମସେ ପୁରା ସେଥି ଭାଜି ଦେଲେ ଭଲ୍ ଲାଗ୍ସି, ଆଉ କିଛି ସବଜି ନି ଲାଗେ। ତ ମୁଇଁ ହେନ୍ତା ବନାବି। ଆଉ ଗୁଦା ବୁଡ଼ା ତ କରି ସାରିଛେଁ, ହେନ୍ତା ହିନ ଖାନା ପିନା ବି ହେଇଯିବା। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଆଉ ଆଗକେ ଫିର୍ କାଣା କାଣା ହେବା ଯେ ମୁଇଁ ଆପଣମାନକେ ସେୟାର କରବି। ତ ଇନେ ଦେଖୁନ୍, ମୁଇଁ ଆଲୁ ଭଜା ହେଇଥିଲା, ତ ଆଲୁ ଭଜାକେ ବାହାର କରିଦେଲି, କାଏଁଯେ ବାବୁ ଖାଇକିରି ଗଲେ, ବାବୁ ଆଉ ନନି ଦୁହିଟା। ତାର୍ ଏକ୍ଜାମ୍ ଅଛେ ନନିର, ତ ସେଥିଲାଗି ବାବୁ ନେଇ ଛାଡ଼ିଛେ। ତ ଖାଇ ପକାଲେ। ତାରପରେ ମୁଇଁ ହେ କଢ଼େଇରେ ଇଟା ତେଲ୍ ଦେଲି ଆଉ ଫୁଟନା ସୋରଷ ଟିକେ ଦେଇଦେଲି। ତାରପରେ ଭେଣ୍ଡି ପୁରା ଫ୍ରେଶ୍ ଥିଲା, ଘରର୍ ଭେଣ୍ଡି ଏ, ତ ଆଜ୍ଞା ପୁରା ତାଙ୍କେ ଇଚ୍ଛା ହେଇଗଲା ଖାଇବି ହିଁ କହିଲେ ବେଲେ ଫେର୍ ଇଟା ମୁଇଁ ଭାଜିଦେଲି। ଆଉ ଭାଜି ଦେଲା ପରେ ୱେଟ୍ କରିଥିଲି ଭାଜବାର୍ ତକ୍, ତାରପରେ ଭାଜି ଦେଲି ଆଉ ତାମାନେ ବି ଖାନା ଖୁନି ଖାଇ ପକାଲେ। ଆଉ ଆଜ୍ ତ ଘରେ ଅଛନ୍, କାହିଁ ଯାଇନି, ହେଥିଲାଗି ଲେଟ୍‌ରେ ବି ରନ୍ଧାବଢ଼ା ଟିକେ ହେଲା। ଆଉ ଏଇନେ ମୁଇଁ ଭାଜି ଦଉଛେଁ, ଖାଲି ନୁନ୍ ଟିକେ ଦେଲି ଜଷ୍ଟ ଏତ୍କିନ, ଆଉ ହଲ୍ଦିଟା ମୁଇଁ ତେଲ୍‌ରେ ଦେଇ ଦେଇଥିଲି। ଆଉ ଭେଣ୍ଡିଟା ଟିକେ ଘେଙ୍ଗଲ୍ ଟାଇପ୍‌ର ନା, ତାର୍ ଉପରେ ହଲ୍ଦି ଦେବେ ବେଲେ ଗୁଟେ ଜାଗାଥି ରହିଯାଏସି, ହଲ୍ଦି ହଲ୍ଦି ଲାଗ୍ସି। ସେଥିଲାଗି ଆଗରୁ ଦେଇକିରି ଇଟା ମୁଇଁ ଦେଖୁନ୍ ଟିକେ ଭାଜିଦେଲି, ହେଇଗଲା ମୋର୍ ଭେଣ୍ଡି ଭଜା। ତାରପରେ ମୁଇଁ ବାସି ଭାତ ଯେନ୍ ଥିଲା ମୋର୍ ରାତିର ବଞ୍ଚି ଯାଇଥିଲା, ସେଟା ମୁଇଁ କଢ଼େଇ ବସାଲି, ଇଆଡ଼େ ସୋରଷ ଦେଲି, ଲେସୁନ୍ ଆଉ କଞ୍ଚା ମିର୍ଚା ଦୁଇ ତିନିଟା ଦେଇକିରି ଇଟା ବି ମୁଇଁ ଫ୍ରାଏ କରି ପକାବି। ଆଉ ଏଇଟା ଟମାଟରଟା ଫାଷ୍ଟ ମୁଇଁ ଯେନ୍ତା ରାନ୍ଧସନ୍ ହେନ୍ତା ନ ରାନ୍ଧବି, ଖଟା ବନାବି। ଖଟା ବନେଇକିରି ଟିକେ ବାହାର କରିଦେବି। ଭାତରେ ଖାଇଲେ ବି ଚଲବା, ନନି ଛୁଆ ବି ଖାଇ ପକାବେ। ଆଉ ଟମାଟର ଏବେ ଟିକେ ଶସ୍ତା ହେଲାନ, ମାର୍କେଟରେ ଟିକେ କମ୍ ଥିଲା, କାଏଁଯେ କହିଲେ ଜାଦା ରେଟ୍ ହେଲେ ଟିକେ ଟମାଟର ଖାଇବାରଟା ଖାଲି ଖଟା ବନେଇକି ନି ହଏ। ଇ ସବଜି ପତରରେ ମିକ୍ସ କଲେ ଚଲସି ଗୁଟେ ଦୁଇଟା, ଆଉ ହେତ୍କି ହେତ୍କି କେନେ ଖଟା କରି ଖାଇବା। ତ ମୋର୍ ସବୁନୁ ଫେଭରେଟ୍ କହିଲେ ଟମାଟର ଏ। ଟମାଟର ହିଁ ମତେ ବହୁତ ପସନ୍ଦ। ଯେତେବେଲେ ମୁଇଁ ଛୋଟ୍ ଥିଲି, ସେତେବେଲେ 40 ଟଙ୍କା, 50 ଟଙ୍କା କିଲୋ ଥିଲେ ବି ଗୁଟେର ଡିଭାଇଡ଼ କରିକରି କାଟି କାଟିକିରି, ଗୁଟେ ଗୁଟେ ଫାଲ୍ ମାନେ ଚଟକିକିରି ମୁଇଁ ଖାଉଥିଲି, ଚିଟକିକିରି କହୁନ୍, ନୁନ୍ ମିର୍ଚା ଦେଇକିରି। ହେନ୍ତା ବେଲେ ମୋର୍ ବହୁତ ଫେଭରେଟ୍ ଏ। ତ ମୁଇଁ ଇନେ ଖଟା ବନଉଛେଁ, ଆଉ ଖଟା ବନାଲା ପରେ ସେଥି ଯେତ୍କି ବଞ୍ଚିଥିବା ମୁଇଁ ଭାତ ଦେଇକିରି ସେଟା ପୁରା ଭାଜିଦେବି ଆଉ ଥରେ। ଥଣ୍ଡା ବି ଥିସି, ଫ୍ରିଜରେ ରଖା ହେଇଥିସି, ତ ଆରାମସେ ବହୁତ ହି ବଢ଼ିଆ ଲାଗ୍ସି। ଦେଖୁନ୍, ଇନେ ମୋର୍ ଟମାଟର ଖଟା ହେଇଗଲା। ଟମାଟର ଖଟା ହେଲା ପରେ ଆଜ୍ଞାକେ ବି ଟିକେ ବାଢ଼ି ଦେବି। ତାମାନେ ଭାତ, ଦାଏଲ୍ ତାଙ୍କର୍, ତରକାରୀ, ଭେଣ୍ଡି ଭଜା ତାଙ୍କର୍, ଆଉ ଇଆଡ଼େ ଖଟା ଟିକେ ବି ଦେଇ ଦେଇଛେଁ। ତ ଏମାନେ ଭାତ ଖାଇ ପକାବେ, ଜଲ୍ଦି ଦିଅ କହୁଥାନ୍। ଡେରି ହେଇଗଲା। ସକାଲେ ନାସ୍ତା ପତ୍ର କିଛି ନି, ଖାଲି ଚକେଲ୍ ବନା ହେଇଥିଲା, ତ ଚକେଲ୍ ଖାଆନ୍ତନି, ନି ଖାଏ କହିଲେ, ହେଲେ ମୁଇଁ ଇଟା ତାଙ୍କର୍ ଲାଗି ନେଇ ଦଉଛେଁ। ତାରପରେ ଏନେ ଖାଇ ପକାବେ ଆଜ୍ଞା ବି, ଆଉ ମୋର୍ ଖଟା ବି ଇଆଡ଼େ ହେଇଯାଇଛେ, ତ ଅଲରେଡ଼ି ମୁଇଁ ସେଥି ମୋର୍ ବାସି ଭାତ ଦେଇଦେବି। ଇଟା ବଞ୍ଚିଥିଲା, ମାନେ ଜାଦା ହେଇଯାଇଥିଲା ବେଲେ ରଖିଦେଲି, ଆଉ ଅଧାରେ ମୁଇଁ ଇଟା ମୋର୍ ଭାତ ଯେନ୍ ବଞ୍ଚି ଯାଇଥିଲା ସେଟା ଦେଇକିରି ପୁରା ଭାଜି ଦେଉଛେଁ। ତାରପରେ ମୁଇଁ ବି ଗରମ ଗରମ ଖାନା ପିନା କରି ଖାଇବା। ଆଉ କାଣା, ଟାଇମ୍ ହେନ୍ତା ହିନ ଖାଇତେ ଖାଇତେ ହେଇଯିସି, 2:30 ବଜି ଯାଉଛେ ଏଥର ଖାନା ପିନାରେ। ଟାଇମ୍ ହେଇଗଲାନ 2:30 ପୁରା। 2 ବଜିଯିସି, 2:30 ବଜିଯିସି ପୁରା। ଏଖେନ୍ ଛୁଟିଆ ବେଲେ ତ ସାଙ୍ଗେ ସାଙ୍ଗେ ଟାଇମ୍ ହେଇଯିସି ଖାଇବାର୍କେ। ନିହାତି 12:30 ଭିତରେ ଖାଇବାର୍ କଥା, ଲେକିନ୍ କାଁ କରବି, ହେତ୍କି ବେଲେ ତ ନାସ୍ତା କରୁଛୁଁ ଲେଖିଏ। ତ ଏନେ ମୋର୍ ରେଡ଼ି ହେଇଗଲା ପୁରା ଖାନା ପିନା। ତ ଚାଲୁନ୍, ମୋର୍ ତ ଖାନା ପିନା ରେଡ଼ି ହେଇଗଲା, ବନେଇ ପକେଇଛେଁ। ତ ଆଜ୍ଞା ବି ଖାଇ ଖୁଆ ସାରିଲେନ, ମୁଇଁ ବି ଯାଉଛେଁ ଖାନା ଖୁନି କରବି, ଖାଇ ଖୁଆ କରି ଫିର୍ ଆପଣମାନଙ୍କର ସାଙ୍ଗେ ଫିର୍ କଥା ହେବି। ତ ଚାଲୁନ୍ ଫିର୍ ଦେଖମା। ତ ଇଟା ମୁଇଁ ପଲେଇ ଆସଲି ଫିର୍ କିଚେନ୍‌କେ, ଆଉ କିଚେନ୍‌ରେ ଫିର୍ ବଢ଼ା ବୁଢ଼ି କରି ହେବା ଖାନା ପିନା ଖାଇକରି। ଇଟା 12 ବଜେର ଖାନା ପିନା ସରିଯିବା, ମାନେ 2 ବଜେ ଖାଉଛୁଁ କହୁନ୍, 12 ବଜେର କହୁଛେଁ ମୁଇଁ ସେଟା। ଆଉ ଫେର୍ ସେନୁ 4 ବଜଲେ ଫେର୍ ରନ୍ଧା ବଢ଼ା। ତ ଫ୍ୟାମିଲି ବେଶୀ ଥିଲେ ତ ଇଟା, ଆମର୍ ଫ୍ୟାମିଲିରେ ତ ବେଶୀ ଅଛୁଁ ବେଲେ ଆଉ ବୁଢ଼ା ବୁଢ଼ୀ ଥିଲେ ତ ଜଲ୍ଦି ଖାନା ପିନା ଦରକାର୍। ନାଇଁଲେ ତ ଲୋକମାନେ ହେନ୍ତା ହିନ 7 ବଜେ 8 ବଜେ ରାନ୍ଧୁଛନ୍, ଲେକିନ୍ ଆମର୍ଟା 4 ବଜେନୁ ରନ୍ଧା ବଢ଼ା ଲାଗ୍ସି। କାଏଁ କହିଲେ ମା ଆଉ ଖାଏସନ୍ ଜଲ୍ଦି ନ, ଆଉ ଥଣ୍ଡା ଦିନ୍ ଲାଗି ହେଥିଲାଗି ଆଉ ଜଲ୍ଦି ଖାଇ ପକାସନ୍ ଆଉ ଶୁଇଥିସନ୍। ତ ମୁଇଁ ଇନେ ବାଢ଼ୁଛେଁ ମୋର୍ ଲାଗି, ବନେଇଛେଁ ମୁଇଁ ଯେନ୍ ମୋର୍ ରାତିର ଭାତ୍ ବଞ୍ଚି ଯାଇଥିଲା ସେଟା। ଆଉ ବହୁତ ହି ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି ଏନ୍ତା ଯେନ୍ ଟମାଟର ସାଙ୍ଗେ ବନାଲେ। ଯାହାକେ ଯେନ୍ତା, ଯେ ଦାଏଲ୍ ବି ବଞ୍ଚିଥିବା ହେଲେ ବି ଦାଏଲ୍ ବି ବନେଇ ପାରବେ। ତ ଇନେ ମୁଇଁ ଖାନା ବି ଖାଇ ପକଉଛେଁ, ଆଜ୍ଞା ତ ଖାଇଲେନ ତାପନେ, ତ ଆଜ୍ ଖାଇ ପକାଲେ ବେଲେ ମୁଇଁ ବି ଖାଇ ପକାସିଁ କହେଲି। ଆଉ ଟାଇମ୍ ହେନ୍ତା ହିଁ ନ ହେଇଯିସି ବହୁତ ଜଲ୍ଦି ଏଖେନ୍, ଛୁଟିଆ ବେଲେ କହୁନ୍, ହେଥିଲାଗି। ଆଉ ବାପା ଆଉ ତ ଖାଇକିରି ସାରିଲେନ ସମସ୍ତେ, ମା ବାପା ସଭେ ଖାଇଲେନ, ନନି ଛୁଆ ତ ଯାଇଛନ୍। ତ ଇଟା ମୋର୍ ଖାନା ଆନି ଆସଲି ମୁଇଁ। ଦେଖୁନ୍, ସବଜି ଆନିଛେଁ ଆଉ ଟମାଟର ସାଙ୍ଗେ ଯେନ୍ ବନେଇଛେଁ, ଆଉ ଟିକେ ଟମାଟର ଆନି ଆଇଲି ଆଉ ବାକିଟା ରଖିଦେଇଛେଁ, ତ ମୁଇଁ ବି ଖାଇ ପକାସି। ଆଉ ଏଖେନ୍ ଦେଖୁନ୍, ଖାନା ବି ଖାଇ ପକାଲେ ଟିକେ ଅଲସୁଆ ଅଲସୁଆ ଲାଗ୍ସି, ଫିର୍ ବି ଦୁକାନ ଲାଗି ମତେ ଶୁଇବାର୍ ଲାଗି ନି ହୁଏ। ତ ଏଖେନ୍ ଯଦି ଶୁଇଯିବେ ଛୁଟିଆ ବି ବେଲେ, ଶୁଇବେ ବେଲେ ତ ହେନ୍ତା ହିଁ ନ ଉଠବାର୍ ବେଲେକେ ଭଲ୍ ନି ଲାଗେ। ତ ହେନ୍ତା ତ ଖାଇ ଖୁଆ ସାରଲେ ଟିକେ ରେଷ୍ଟ ନେଇ ହେସି, ମାନେ ବସି ବୁସା କରି ବି ଟାଇମ୍ ପଲେଇ ଯିସି କହୁଁ, ଫିର୍ ତ ସାଙ୍ଗେ ସାଙ୍ଗେ 4 ବଜି ଯିସି ଲେଖିଏ। ତ ଇନେ ମୁଇଁ ଖାନା ବି ଖାଇ ପକାଲି, ଖାଉଛେଁ କହୁଁ। ଆଉ ଏନ୍ତା ସବଜି ପତର୍ ନି ଥିଲେ ବି ଏନ୍ତା ନ ଖାନା ଖୁନି ଖାଇ ପକାଲେ ସବୁନୁ ବଢ଼ିଆ ଏ। ଟମାଟର ସାଙ୍ଗେ ଯିଏ ଖାଉଛେ କହେଲେ, ଆଉ ସମସ୍ତଙ୍କେ ତ ଇଚ୍ଛା ନି ଲାଗେ କି ଯାଅ ଖାଅ ହେଇ ଟମାଟର ସାଙ୍ଗେ କହେଲେ ନି ହେ। ସମସ୍ତଙ୍କର ଅଲଗ୍ ଅଲଗ୍ ଗୁଟେ ଫେଭରାଇଟ୍ ଥିସି। ତ ମୋର୍ ଯେନ୍ତା ଟମାଟର ଏ, ଆପଣମାନଙ୍କର ବି ହେନ୍ତା ଅଲଗ୍ ଥିବା। ତ ସେଟା ଆଉ ଘରେ ତ ହେନ୍ତା ଇନ ଆମର୍ ଖଟା କିହେ ପ୍ରାୟ ଖାଆନ୍ତନି, ମୁଇଁ ଇନ ଖାଲି ଖାଏସି। ଆଜ୍ଞା ବି ଏତେ ପସନ୍ଦ ନି କରନ୍। ଆଉ ତ ଇନେ ଦେଖୁନ୍, ବସିଛୁଁ ଆମେ, ନନି ଛୁଆକେ ମୁଇଁ ଇନେ ଖେଲଉଛେଁ। ଆଉ ଖରା ବହୁତ ହଉଛେ ପୁରା, ଏଖେନ୍ ଖରା ହେଲାନ। ତ ଇନେ ମୁଇଁ ଖାଇ ଖୁଆ ସାରଲି ବେଲେ, ବାହାରଲି ବେଲେ ଏଟା, ନନି ଛୁଆକେ ଝି ଆମର୍ ଧରିଥିଲେ ବେଲେ ମୁଇଁ ଡାକଲି ବେଲେ ଏଟା ଆନିକିରି ମତେ ନ ଦେଇଥିଲେ। ତ ଇନେ ଦେଖୁନ୍, ଛେଲ୍ ମାନେ ଯେନ୍ ଏନ୍ତା ପାଖେ ନ ସବୁ ଛେଲ୍ ମାନେ ଅଛନ୍, ତ ଛେଲ୍ ମାନେ ଯେନ୍ ପ୍ରକାର ଗଗଉଛନ୍ ଯେ ମତେ ଛେଲ୍ ଚରଉଛନ୍ କହେବେ ଆପଣମାନେ, ତ ହେନ୍ତା ନୁହେଁ। ଇନେ ମୁଇଁ ନନି ଛୁଆକେ ଇଟା ଖେଲଉଥିଲି ଆଉ ବସିଥିଲି କହୁନ୍। ତାରପରେ ତାର୍ ଡ୍ୟାନ୍ସ କାଁ କହେବେ, ଯେନ୍ ପ୍ରକାର ଡ୍ୟାନ୍ସ ହଉଛେ ଯେ, ତ ଆଜ୍ଞା ଗୁଟେ ଗାନାଟେ ବଜେଇଦେଲେ ବେଲେ ସେ ମ୍ୟୁଜିକ୍ ମାନେ ଗାନାରେ ଯେନ୍ ପ୍ରକାର ନାଚୁଛେ ଯେ କୁହନ୍ତୁନି। ଜଷ୍ଟ ଏଖେନ୍ ଟିକେ ଚଲା ବୁଲା ଇଟା ଚାଲୁଛେ, ପଡୁଛେ, ଫେର୍ ଚାଲୁଛେ, ଉଠୁଛେ, ହେନ୍ତା ମାନେ ପଡ଼ିଯିସି, ଫେର୍ ଉଠ୍ସି, ଆଉ ଫେର୍ ତ ତାର୍ ଡ୍ୟାନ୍ସ ଟିକେ ଦେଖୁନ୍ ଆପଣମାନେ ବି। ମୁଇଁ ସର୍ଟ ଭିଡ଼ିଓ ବନେଇଛେଁ, ଦେଇଛେଁ। ନାଚ, ନାଚ। ତାରପରେ ରନ୍ଧା ବଢ଼ା ଦେଖୁନ୍, ଇଟା ରାତିର ବିନ୍ସ ଭାଜିଛେଁ। ତାରପରେ ବାବୁ କହେଲା ବିନ୍ସ ଟିକେ ଭାଜିଦେବ ମମି କହେଲା ବେଲେ ଇଟା ଭାଜିଦେଲି। ଆଉ ଦାଏଲ୍ ଅଛେ, ରାହେଡ଼ ଦାଏଲ୍, ଆଉ ଇଟା ପାତଲା ହେଇଯାଇଛେ, ଟିକେ ପାଏନ୍ ହେଇଯାଇଛେ। ତ ଚଲବା, ହେତ୍କି ଲୋକ୍ ଅଛୁଁ ହେଲେ ବି, ନାଇହେଲେ ଆଉ ଟିକେ ବସେଇଦେଲେ ବି ହେଇଯିବା, ଅଣ୍ଟି ଯିବା କହୁନ୍। ତାରପରେ ଇନେ ଚିଙ୍ଗ୍‌ଡ଼ି ଆଉ ପାତଲ୍ ଖଟା ସେଟା ବନେଇ ଦେଇଛେଁ, ଚିଙ୍ଗ୍‌ଡ଼ି ପାତଲ୍। ତାରପରେ ଚିଟକା, ଏଇଟା ସାରୁ କହିଲି ବାପାକେ ବେଲେ ସାରୁ, ଆଲୁ ଆଉ ପାତଲ ଏଇଟା ପୁଡ଼େଇଛନ୍। ଜୁଏ ଜଲେଇଥିଲେ, ଜୁଏ ତାପୁଥିଲେ ବେଲେ ଇଭିନିଂରେ, ତ ଏଇଟା ପୁଡ଼େଇଛନ୍। ତାରପରେ ମୁଇଁ ଏଇଟା ଚିଟକି ଦେବି, ଭଲ୍ କରି ଧୁଇ ଧୁଆ ଦେଲି। ତାରପରେ ଚଟକି ଦେସି କହିଲି। ଆଉ ଏନ୍ତା ଚିଟକିଲେ ବହୁତ ହି ବଢ଼ିଆ ଲାଗ୍ସି। ଆପଣମାନେ ବି ଏନ୍ତା କେବେ ଚିଟକିକିରି ଖାଇ ଦେଖିବେ, ବହୁତ ହି ଟେଷ୍ଟ ଲାଗ୍ସି। ଇନେ ନୁନ୍ ଟିକେ ଦେଇଦେଲି, ଆଉ ଇନେ ଧନିଆ ପତର, କଞ୍ଚା ମିର୍ଚା, ଲେସୁନ୍ ଏଇଟା ଦେଇକିରି ସବୁ ମିକ୍ସ କରିକିରି ଚିଟକି ଦେଲି। ଆଉ ଧନିଆ ପତରର ବହୁତ ହି ସେଣ୍ଟ ହେସି, ବଢ଼ିଆ ଲାଗ୍ସି। ଟିକେ ଯେନ୍ତି ବି ପକେଇଦେବେ ହେଲେ ବି ବହୁତ ଭଲ୍ ଲାଗ୍ସି। ତ ଇନେ ମୁଇଁ ଚଟକି ଦେଉଛେଁ ଦେଖୁନ୍, ଟିକେ ଗରମ୍ ଅଛେ ନ, ଆଉ ଗରମ୍ ଗରମ୍ ନ ଚିଟକି ଦେଲେ ଠିକ୍ ହେସି, ଆଉ ପଛେ ପୁରା ଟିକେ ଟାଇଟ୍ ହେଇଯିବା, ଆଁଟ୍ ହେଇଯିସି। ତ ଖାନା ପିନା ବି ହେବା, ତ ଆପଣମାନଙ୍କର ଯଦି କେନ୍ତା କେନ୍ତା ଯେ କମେଣ୍ଟ କରିକିରି କହେବେ। ଆଜ୍ଞାର ଦେହ ବି ଭଲ୍ ନାଇନ, ଇଟା ହସ୍ପିଟାଲ ଯାଉଛନ୍। ତ ମୁଇଁ ରନ୍ଧା ବଢ଼ା କରିକିରି ଇଟା ଦୁକାନ ପଲେଇ ଆଇଛେଁ। ଆଜ୍ଞା ଇଟା ହସ୍ପିଟାଲ ଯାଇଛନ୍, ତାଙ୍କର୍ ଦେହ ବି ଟିକେ ବଗଡ଼ି ଗଲା, ଆଉ ପୁରା କଥା ଲାଗି ନି ହେବାର୍, ପୁରା ଗଲା ପୁରା ବସି ଯାଇଛେ ତଣ୍ଟିଟା କହୁନ୍, ଆୱାଜ୍ ପୁରା ଅଲଗ୍ ଆସୁଛେ। ତ ମେଡିସିନ ଫୋନ୍ କଲେ ଆଜ୍ଞାକେ, ଆମର୍ ଯେନ୍ ଡକ୍ଟର ଆଜ୍ଞାକେ, ବେଲେ ସେ କହିଲେ ମୁଇଁ ଟିକେ ବିଜି ଅଛେଁ। ତ କହେଲେ ବେଲେ ସେଟା ମେଡିସିନ ତାମାନେ ଦେଇଥିଲେ, ଯେନ୍ ମେଡିସିନ ମୋର୍ ଲାଗି, ତ ସେ ମେଡିସିନ ସବୁ ଖତମ୍ ହେଇଯାଇଛେ ବେଲେ ସେଥିର୍ଲାଗି ଇଟା ଫେର୍ ଯାଇଛନ୍ ବାବୁ ସଙ୍ଗେ କାର୍ ନେଇକିରି। ଆଉ ଆସ୍ଲେ ଫେର୍ ଖାନା ପିନା କର୍ମୁ। ତ ଆଜିର୍ ଭିଡ଼ିଓଟା ଏତ୍କିରେ ମୁଇଁ ଏଣ୍ଡ କରୁଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ନେକ୍ସଟ ଭିଡ଼ିଓରେ ଦେଖା ହମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।